ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଉ ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଏଇଟା ମୁଇଁ ଯାଉଛେ ଶନି ମନ୍ଦିର, ରାନ୍ଧି ବାଢ଼ି ସାରିଲିନ, ଶନି ମନ୍ଦିର ଯିମି, ଆପଣମାନଙ୍କୁ ବି ସାଙ୍ଗେ ନେଇକି ଯିମି, ଆପଣମାନେ ବି ଦେଖିବେ। ହେଲା, ଭିଡ଼ିଓ ଅଧାରୁ ଦେଖିକିରି ବନ୍ଦ ନାଇଁ କରିବେ, ତାର୍ ମାନେ ପୁରା ଫୁଲ୍ ଭିଡ଼ିଓ ଦେଖିବେ। ଆଉ ମନ୍ଦିର ମହାପୁରୁକୁ ଦର୍ଶନ କରିବେ। ଆଉ ମୁଇଁ ଯାଉଛେ ମନ୍ଦିର, ଆପଣମାନଙ୍କୁ ବି ସାଙ୍ଗେ ନେଇକି ଯିମି। ଚାଲୁନ୍ ଯିମା। ଆଉ ଦାଏଲ୍, ଭାତ୍ ଆଉ ବଡ଼ି ରାନ୍ଧିଛେଁ, ଆଉ କିଛି ନାଇଁ। ଶନିବାରଟା ଆଇଁଷ ବି ଚଲେ ନାଇଁ। ଆଉ ଯିମା ମନ୍ଦିର। ଏଇଟା ଦେଖୁନ୍, ଆମେ ରାସ୍ତାରେ ଅଛୁଁ, ଯାଉଛୁଁ ଏଟା। ଇଟା ପଲେଇ ଆଇଲୁ ଆମେ ଖଜୁରକୋଟି ମନ୍ଦିର୍। ଖଜୁର ଟିକରାରେ ଅଛେ ଏଟା, ଏ ମନ୍ଦିରଟା। ଆଉ ମା'କୁ ଟିକେ ଦର୍ଶନ କର୍ମା। ଦେଖୁନ୍, ଏଟା ଏନେ ପୂଜା କରସନ୍ ପୂଜାରୀ ବାବା ଏଟା। ଆମେ ତାକର୍ ଠାନେ ଏକା ସବୁରେ ତାର୍ ମାନେ ଦେଖେଇଛୁ କରସନ୍। ରେକ୍ସିଆ ବି ଯେନ୍ କରାହେଇଥିଲା, ହେମାନେ ଏକା କରିଦେଇଥିଲେ। ଆଉ ନିଜର୍ ଭଲିଆ ଭାବସନ୍, ତାର୍ ମାନେ ନିଜର୍ ଝି ପୁଅ ଭଲିଆ ଭାବସନ୍ ଆମକୁ ଦୁଇ ଜଣକୁ ବି। ଆଉ ନେନିକି ହେଟା ଡାକୁଥିଲେ, ମତେ ଦାଦା ବୋଲି ବୁଲି, ମତେ ଦାଦା ବୋଲି ବୁଲି ବୋଲଥାନ୍। ସେ ବି ନିଜକେ ନମଟେ ହେଇଦେଲା। ଆର୍ ଦେଖୁନ୍, ଏଟା ମା'ଙ୍କର ଦର୍ଶନ କରିଦେମା। ବହୁତ ବହୁତ ଭଲ୍ ଲାଗ୍ସି। ଆମେ ଯେବେ ବି ଶନିବାର ଦିନ ଗଲେ ମନ୍ଦିର, ଖଜୁରୀକୋଟି ମନ୍ଦିର ଯାଏସୁଁ ଆଜ୍ଞା, ଆଉ ଯେ ଶନି ମନ୍ଦିର ଯାଏସୁଁ। ଖଜୁରୀକୋଟି ମନ୍ଦିର ଠାନେ ବି କିନି ଶିବ ମନ୍ଦିର ଏଟା ଅଛି ବୋଲେ, ମାନେ ଶିବ ବାବାକେ ପୂଜା କରସନ୍। ଛୋଟ୍ ଲିଙ୍ଗଟେ ବସିକରି ପୂଜା କରୁଛନ୍। ଭଲ୍ ଲାଗ୍ସି ଗଲେ, ବାକି ବହୁତ ଭଲ୍ ଲାଗ୍ସି। ବନ୍ଧ ବି ଅଛି ପାଖେ, ବହୁତ ବଢ଼ିଆ ହେସି। ଆମେ ରାତି ହେଇଥିନୁ ବୋଲେ ଦେଖି ନାଇଁ ପାରୁନୁ ସେ ବନ୍ଧ ବି, ନାହେଲେ ଦିନ ବେଲି ଗଲେ ପୁରା ବହୁତ ଶାନ୍ତି ଲାଗ୍ସି। ଆମେ ବଏସୁଁ ହେନେ। ଆଗରୁ ଯେତେବେଲେ ଆମେ ପାଖରୁ ହେନେ ନାମ୍ କରୁଥିଲେ ବୋଲେ ହେନେ ନାମ୍ ଟିକେ ଦେଖନୁ। ଆଉ ଏଇଟା ପଲେଇ ଆଇଲୁ ଦେଖୁନ୍ ଶନି ମନ୍ଦିର୍। ଶନି ମନ୍ଦିରରେ ପୂଜା ପୂଜି କର୍ମା। ଦେଖୁନ୍, ଏଇଟା ପଲେଇ ଆଇଲୁ। ଆର୍ ଆମେ ନି ହେନେ ଯେତେବେଲେ ପାଖରେ ରହୁଥିନୁ, ଆମେ କହୁଥିଲୁ ଅଧାରୁ ତାର୍ ମାନେ ହେଟା ହେଇଗଲା। ହେତେବେଳେ ଯେ ଆମେ ହେନେ ପାଖରେ ରହୁଥିନୁ ବୋଲେ ଭଡ଼ା ସବୁବେଲେ ଯାଉଁ ସବୁ ଶନିବାର। ଆଉ ଖଜୁରୀକୋଟି ମନ୍ଦିରରେ ଦର୍ଶନ କରୁଁ ମା'କେ, ଆଉ ଏନ୍କେ ପଲେଇ ଆସୁଁ ଆମେ ହନୁମାନ ମହାପୁରୁ, ଆଉ ଯେ ଆମର ଶନି ମହାରାଜକେ ଦର୍ଶନ କରିକରି ଘରକେ ଆସୁଁ। ରାତି ହେଇଥିଲା ବୋଲି କିଛି ଖୁଆ ପିଆ ନାଇଁ କନୁ, ଆଉ ଖାଲି ଦର୍ଶନ କନୁ ଆର୍ ପଲେଇ ଆଇଲୁ। କାଣା ହେଲା କି ଗାଡ଼ିଟା ଖରାପ ହେଇଗଲା ଆଜ୍ଞାର, କାରଣ ସେ ବ୍ରେକ୍ ନାଇଁ ଲାଗ୍ସି, ସେ ବ୍ରେକ୍ର ଛିଡ଼ିଗଲା। ସେଥିର୍ଲାଗି ଫେର୍ ଆଜ୍ଞା ଗଲେ ଗାଡ଼ି ସଜେଇ, ଆମେ ବସିଥିନୁ ହେଟା କୀର୍ତ୍ତନ ଠାନେ, କୀର୍ତ୍ତନ ଦେଖୁଥିନୁ ଆମେ ଦୁଇ ମା ଝି। ତାପରେ ଭଞ୍ଜା ଘର ସେ ଭାଞ୍ଜି ନାଇଁ ଆଇଲେ, ତାକର୍ ଘରକେ ଫେର୍ ଗନୁ। ହେଟା ଭିଡ଼ିଓ ବନେଇ ନାଇଁ ପାରିଲିନ। ଆଉ ଗାଡ଼ି ତ ଖରାପ ହେଇଗଲା ବୋଲେ ମୋର୍ ମନ୍ ବି ଟିକେ ଭଲ୍ ନାଇଁ ରହେଲା, କେନ୍କେ ଗୁଟେ ଯିବା ପରେ ଗାଡ଼ି ଖରାପ ହେଇଯାଉଛେ ବୋଲିକରି। ହେନ୍ତା କଥା ଏ ସବୁ। ଆଉ ଆଜ୍ଞା ଏଇଟା ମତେ କହୁଛନ୍, ତୁଇ ତ କେଭେ ନାଇଁ ଆସୁ ରେ ମନ୍ଦିର୍, ଆଉ ତୁଇ ପୂଜା ପୂଜି କର୍ ବୋଇଲେ। ଆଉ ସେମାନେ ହେଟା ଭିଡ଼ିଓ ବନଉଛନ୍, ଆଉ ମୁଇଁ ପୂଜା କରିଦଉଛେଁ ମହାପୁରୁକୁ। ଆଗ ହନୁମାନ ମନ୍ଦିର୍ ତାର୍ ସାମ୍ନାରେ ଅଛେ, ତାପରେ ଏଇଟା ଶନି ମନ୍ଦିର୍ ପାଖେ ପାଖେ ହେନ୍ତା ଲାଗିଛେ। ଆଉ ବାକି ଇନେ କିନି ବହୁତ ଭିଡ଼ ହେସି, ବହୁତ ଭିଡ଼ ହେସି। ଆର୍ ଭଲ୍ କରି ପୂଜା ପାଠ୍ ବି କରସନ୍ କିନି, ଭଲ୍ ତାର୍ ମାନେ ସେ ପୂଜାରୀ ମାନେ ବି ତାର୍ ମାନେ କିଛି ଏନ୍ତା ଅଧା ଲୋକ୍ କେନ୍ତା ଖିଜୁଥିସନ୍ ବିଜୁଥିସନ୍, ହେନ୍ତା ନାଇଁ, ଭଲ୍ ମାନେ କଥାବାର୍ତ୍ତା ବି ଭଲ୍ ଲାଗ୍ସନ୍। ସେଥିର୍ଲାଗି ବହୁତ ଭିଡ଼ ଇନେ ବି ହେସି, ଆର୍ ଜାଗା ବି ଅଛେ ନା, ସେଥିର୍ଲାଗି ଭିଡ଼ ହେସନ୍। ଆଉ ଦେଖୁନ୍, ଏଇଟା ମୁଇଁ ପୂଜା କରିଦଉଛେଁ। ରାତି 9 ବାଜିଥିଲାନ, ଗାଡ଼ି ଖରାପ ହେଇଗଲା ବୋଲି ଲେଟ୍ ହେଇଗଲା, ନାହେଲେ ଆମେ ଜଲ୍ଦି ପଲେଇ ଆସିଥିତୁ ମନ୍ଦିର୍କେ। ମତେ କହେଲେ ଆଜ୍ଞା, ତୁଇ ତ ବହୁତ ଦିନ ନେବା, ତୁଇ ପୂଜା ପୂଜି କରିଦେ, ଆର୍ ଆମେ ଦୁଇ ମା ଯାଉଛୁଁ ମାନେ, ନିନି ସାଙ୍ଗେ ନିନିକେ ରଖିଛେଁ ବୋଲି କହେଲେ। ସରି, ଭୁଲ୍ ଭାଲ୍ ହେଇଯାଉଛେ ଟିକେ ଟିକେ କାଣା କାଣା କହେଲା ବେଲେ। ଆର୍ ଦେଖୁନ୍, ଏଇଟା ନିନି ଠିଆ ହେଲା। ମୁଇଁ ନିନିକେ କହେଲି, ନିନି ରେ, ତୁଇ ନମ ଟିକେ ହେଇଦେ ବୋଲି ବୋଲେ, ସେ ବିଚରେ ଓକଲିଆ ଦେଖୁଛେ, ବାକି ବେଲେ ଯେ ଗୋଡ଼ ଧରି ଧରି ଜୋର୍ କରସି। ଠିଆ ଠିଆ ହେଇଛେ ଯାଇକରି, ହେନ୍ତା ଏକା ହଉଥାଏ ନୁ। ଆଉ ଯେତେବେଲେ ଆମେ ଶନି ମନ୍ଦିର୍କେ ପହଞ୍ଚିଲୁ ନିକେଁ, ସେ ଯେନ୍ ବଡ଼ ମା ମାନେ ମାଗି ନାଇଁ ବସିଛନ୍ କେଁ, ଯେନ୍ ତୋରା ତୋରା ସେ ଯେନ୍ ମନ୍ଦିର୍ ମାନକେ, ସେମାନେ ମାନେ କେତେ ଖୁସି ହେଇଗଲେ। ଆଉ ଏନେ ଯେନ୍ ପୂଜାରୀ ଘର ତାକର୍ ସେ ମା ବି ଦେଖିଲେ କେତେ ଖୁସି ହେଇଗଲେ। ଯାହା ବି ହଉ ଆଏଲ, କେତେ ଦିନ ପରେ ଆଏଲ ବୋଲି କହେଲେ ବୋଲେ, ହଁ କୁଆସି ନାଇଁ ହଉଥାଏ ଛୁଆର୍ ଲାଗି ବୋଲିକରି, ଛୋଟ୍ ଅଛେ, ତାକେ ଫେର୍ ବାହାର୍ କରମି, ମୁଇଁ ନିଜେ ବାହାରମି, ଲେଟ୍ ହେଇଯାଏସି, ସେଥିର୍ ନାଇଁ ଆସେ। ଆଉ ଆଜି ଟିକେ ଆଜ୍ଞା ତାର୍ ମାନେ ଆଜ୍ଞା ଦୁକାନ୍ ନାଇଁ ଖୁଲି ତ, ସେଥିର୍ ଲାଗି ଜଲ୍ଦି ବାହାରିକି ଇଟା ପଲାନୁ ମନ୍ଦିର୍। ଫିର୍ ବି ତ ଗାଡ଼ି ଖରାପ୍ ହେଇଗଲା ବୋଲିକରି ରହିଗନୁ, ହେନ୍ତା କଥା ଏ ସବୁ। ରାତି 10 ବାଜିଲାନ, ଇହାଦେ ଇଟା ଆମେ ମନ୍ଦିର୍ରୁ ଘରକେ ଆସ୍ଲୁ, ପହଁରି ବେଲି ଯାଇଥିଲୁ, ଆର୍ ମନ୍ଦିର୍ ବି ଦର୍ଶନ କଲୁ, ଆର୍ ଘରକେ ଆସ୍ଲୁ ଇହାଦେ, ଆଉ ଖୁଆ ପିଆ କର୍ମା, ଆଉ କିଛି ନାଇଁ, କାମ୍ କରସୁ, ରନ୍ଧା ବଢ଼ା ସରଲାନ। ନି ଆସୁଛେ, ପଙ୍ଖା ଲଗା ହେଇଛେ ତ, ବାହାରେ। ସେଥିର୍ଲାଗି ନି ଆସୁଛେ, ମତେ ଡର୍ ଲାଗଲା, ହାତ ଉତାର କରି। ଆ, ଆ, ଆ। ଆ, ଟିକେ ହାଏ କରିଦେ। ହାଏ କରିଦେ, ହାଏ କରିଦେ, ହାଏ କରିଦେ, ହାଏ କରିଦେ। ହାଏ କରିଦେ, ଛୋଟ ଛୋଟ ଛୁଆ ମାନେ ତ ଦେଖୁଛନ୍ ଗା, ନିନି। ଦେଖୁନ୍ କେନ୍ତା ହରବର ହଉଛେ ଏଇଟା ଗୁଟେ। ଆସଲା। ଶୁନ୍, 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 ହାଏ କରିଦେ, ହାଏ କରିଦେ, ହାଏ କରିଦେ, କେନ୍ତା କଥା ମାନେ କା? ଦୁଷ୍ଟ ହଉଛେ। ଆମର ଏନେ କଥା ନାଇଁ ମାନେ, ବହୁତ ଦୁଷ୍ଟ। ଦେଖ, ଦେଖ, ଦେଖ। ହାଏ କର, ହାଏ କର। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ, ବିଲକୁଲ ନାଇଁ ଭୁଲବେ। ଆଉ ରହିଲି, ଗୁଡ୍ ନାଇଟ୍, ଟାଟା।